ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନଙ୍କୁ ଶୋଭା ସମ୍ବଲପୁରୀ ରସୋଇକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆପଣମାନେ ଯଦି କେହି ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍, ତାହେଲେ କରିନଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରିଦଉନ୍। ଲେସୁନ୍ ଆଚାର ଆଉ ମିର୍ଚା ଆଚାର ଭିଡ଼ିଓଟା ସମସ୍ତେ ବହୁତ ପସନ୍ଦ କରିଛନ୍। ଯେନ୍ମାନେ ନୂଆ ଅଛନ୍ ବି ଦେଖନ୍, ଦେଖିନେବେ, ମୁଇଁ ଡେସ୍କ୍ରିପସନ୍ରେ ଲିଙ୍କଟା ଦେଇଦେଇଛେଁ। ତ ଚାଲୁନ୍, ଆଉ ଡେରି ନାଇଁ କରିକି ଆଜିର ଭିଡ଼ିଓଟା ଷ୍ଟାର୍ଟ କରମା। ତ ଆଜି ଦେଖମା ଆମେ ଲେମ୍ବୁ ଆଚାର ଘରେ କେନ୍ତା ବନାମା। ଲେମ୍ବୁକେ ଆଗ ଭଲସେ ଧୁଇଦେମା। ଆଉ ଦେଖୁନ୍, ମୁଇଁ ଇନ କିଛି ପାନି ନେଇଛେଁ। ଏଥି ହାଫ୍ ଚାମଚ ଲୁଣ ଆଡ଼୍ କର୍ମା ଆଉ ହାଫ୍ ଚାମଚ ହଲ୍ଦି। ତ ଦେଖୁନ୍, ପାନିଟା ପୁରା ଫୁଟି ଗଲାନ। ତ ଏବେ ଆମେ ସବୁ ଲେମ୍ବୁକେ ଏଥି ପକେଇଦେମା ଆଉ ଏଟାକେ ସିଝବାର୍ ଲାଗି ଏବେ ଛାଡ଼ିଦେମା। ଲେମ୍ବୁ ସବୁ ଏବେ ସିଝି ଗଲାନ, ତ ଏବେ ଆମେ ତାକେ ଗୁଟେ ଅଲଗା ଜାଗାକେ ଏବେ କାଢ଼ିଦେମା ସବୁକେ। ଲେମ୍ବୁ ସବୁକେ କାଢ଼ି ସାରିଲା ପରେ ଆମେ କିଛି ଟାଇମ୍ ତକ୍ ଛାଡ଼ିଦେମା ଥଣ୍ଡା ହେବାର୍କେ। ଆଉ ଥଣ୍ଡା ହେଲା ପରେ ଆମେ ଏନ୍ତା ସବୁ ଲେମ୍ବୁକେ ଏନ୍ତା କଟ୍ କରିଦେମା। ଯଦି ଛୋଟ୍ ଲେମ୍ବୁ ଥିବା ତ ତାକେ ଆମେ ଛୋଟ୍ ଛୋଟ୍ ଦୁଇ ପିସ୍ରେ କଟ୍ କର୍ମା, ଆଉ ଯଦି ବଡ଼୍ ଲେମ୍ବୁ ଥିବା ତାହେଲେ ତାକେ ଚାର୍ ପିସ୍ରେ କଟ୍ କର୍ମା। ତ ଦେଖୁନ୍, ଆମେ ଯେତେ ଲେମ୍ବୁ ସିଝେଇଥିଲା ସବୁକେ ଏବେ କଟ୍ କରି ସାରିଲାନ। ତାପରେ ଇନୁ ଆମେ ଗୁଟେ ବଡ଼୍ କଢ଼େଇ ନେମା, ଆଉ କଢ଼େଇରେ ଟିକେ ପାନି ଦେଇକି ଆମେ ଏବେ ଗୁଡ଼କେ ମେଲ୍ଟ କର୍ମା। ତ ଗୁଡ଼କେ ଆମେ ନା ମଝି ମଝିରେ ଘାଣ୍ଟୁଥିମା, ନାହେଲେ ଏଟା ବେଶୀ ଲାଗିଯିବା। ଗୁଡ଼ଟା ଏବେ ପୁରା ଫୁଟି ବସଲାନ। ତ ଆମେ ତାକେ ଏନ୍ତା ଘାଣ୍ଟୁଥିମା ଆଉ ଟିକେ ଟିକେ ଅଠା ହେବାର୍ ତକ୍ ଆମେ ତାକେ ଏନ୍ତା ରଖମା। ବେଶୀ ବି ବହଲିଆ ନାଇଁ କରୁ। ଆମେ ଏବେ ଟିକେ ଗୁଡ଼ ନେଇକି ପାନିରେ ପକାମା ଆଉ ତାକେ ଚେକ୍ କର୍ମା, ଯେନ୍ତା ଇଟା ଜଷ୍ଟ ଟିକେ ଅଠା ଅଠା ଲେଖା ହେଇଥିବା, ବେଶୀ ହାର୍ଡ ନାଇଁ ହେଇଥିବା। ଏବେ ଆମେ 1 ଚାମଚ କଲର୍ ମିର୍ଚା ପକାମା, ଛୋଟ୍ ଚାମଚରେ 2 ଚାମଚ ନେବେ। ଏଟାକେ ଭଲସେ ଏବେ ଆମେ ମିକ୍ସ କରିଦେମା। 1 ଚାମଚ ଏବେ ମିର୍ଚା ପାଉଡର ଦେମା। ଏବେ ଆମେ ଏ ସବୁ ଲେମ୍ବୁକେ ଏବେ ଗୁଡ଼ରେ ପକାମା। ଏଟାକେ ଘାଣ୍ଟି ଦେମା, ଆଉ ଯେନ୍ତା ଏଟା ସବୁ ଭଲସେ ମିକ୍ସ ହେଇଯିବା ଗୁଡ଼ ସାଙ୍ଗେ, ଆଉ ଏଟାକେ କିଛି ଟାଇମ୍ ଫୁଟବାର୍ ଲାଗି ଛାଡ଼ିଦେମା। ଗୁଡ଼ର ଆମାଉଣ୍ଟଟା ଟିକେ ବେଶୀ ଦେଇଥିବେ, ନାହେଲେ ପୁରା ଶୁଖା ହେଇଗଲେ ବି ଆଚାର ଭଲ୍ ନାଇଁ ଲାଗେ। ହାଫ୍ ଚାମଚ ଲୁଣ ଆଡ଼୍ କର୍ମା। ଆମେ ଇନୁ ପାନମୁରି ନେମା, ଆଉ ଇଟା ଧଲା ସୋରିଷ ନେମା, ମେଥି ନେମା, ଆଉ ଇଟା କଲା ଜିରା ନେମା। ଓକେ, ଆମେ ଏବେ ଗ୍ରାଇଣ୍ଡିଙ୍ଗ କରିଦେମା। ତ ଗ୍ରାଇଣ୍ଡିଙ୍ଗ ହେଇ ସାରିଲା ପରେ ପାଉଡରକେ ଆମେ ଗୁଟେ ପ୍ଲେଟ୍ରେ କାଢ଼ିଦେମା। ଏବେ ଏଟାକେ ଆମେ ଲେମ୍ବୁରେ ପକାମା। ଏଟାକେ ଏବେ ଭଲସେ ମିକ୍ସ କରିଦେମା। ତ ଇଟା ବହୁତ ଭଲସେ ଏବେ ମିକ୍ସ ହେଇଗଲାନ। ତ ଇଟାକେ ଆମେ ଏବେ 1ରୁ 2 ଦିନ ଏନ୍ତା ରଖିଦେମା, ତାପରେ ଇଟାକେ ୟୁଜ୍ କର୍ମା। ତ କେନ୍ସି ବି ଆଚାର ହେଲେ ଆପଣ ସାଙ୍ଗେ ସାଙ୍ଗେ ୟୁଜ୍ ନାଇଁ କରବେ, 1ରୁ 2 ଦିନ ରଖିଦେଲେ ସେଟା ସବୁ ଭଲସେ ମିକ୍ସ ହେଇଯାଏସି ଆଉ ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ଇଟା ହିଙ୍ଗୁ ଆଡ଼୍ କର୍ମା ହାଫ୍ ଚାମଚ। ଟିକେ ଏବେ ଭଲସେ ମିକ୍ସ କରିଦେମା। ତ ଲେମ୍ବୁ ଆଚାର ଆମର ରେଡ଼ି ହେଇଗଲାନ। ତ ନିଶ୍ଚୟ ଏଟାକେ ଆପଣ ଘରେ ଟ୍ରାଏ କରୁନ୍।